ହାଏ ଫ୍ରେଣ୍ଡସ୍, ଚାଲ ଇଟା ଆମେ ବନାମା ବଡ଼ ନେକ୍ ବ୍ଲାଉଜର କଟିଂ। ମୁଇଁ ଲମ୍ବା ନେଇଛେଁ 14 ଇଞ୍ଚ, ଆଉ କାନ୍ଧ ନେଉଛେଁ 7.5 ଇଞ୍ଚ। ତଲକେ ଡାଉନ୍ କରୁଛେଁ ଆର୍ମ ହୋଲ୍ ମୁଇଁ 7 ଇଞ୍ଚ। ଆଉ ଛାତିର ମାପକେ ନେଇକି ଗୁଟେ ବକ୍ସ ବନେଇ ଦେଇଛେଁ। ବକ୍ସ ଭିତରେ ଆପଣମାନଙ୍କୁ ବୁଝାମି ମୁଇଁ, ବଡ଼ ନେକ୍ ବ୍ଲାଉଜ ପଛ ସାଇଡ୍ ଡିଜାଇନ୍ ହିସାବରେ ହିଁ ହେବା। ତାର୍ ଗଲା ନେଉଛେଁ ମୁଇଁ ଇଟା 4 ଇଞ୍ଚ, ତଲକେ ଡାଉନ୍ କରୁଛେଁ 3.5 ଇଞ୍ଚ, ଛୋଟେ ବକ୍ସ ବନେଇଦେଲି। ଦେଖ, ତଲକେ ମୁଇଁ ଇଟା ନେଉଛେଁ 1 ଇଞ୍ଚ ଛାଡ଼ିକି 2.5 ଇଞ୍ଚରେ ଗୁଟେ ଦାଗ। ଆଉ ତଲକେ ମୁଇଁ ଇଟା ସିଧା ଗାର୍ କାଟିଛେଁ, ତ ଛୋଟେ ବକ୍ସ ବନେଇ ଦେଇଛେଁ। ପଛ ପଟରୁ ଇଟା ମୁଇଁ 4 ନେଇକି ସେ ବକ୍ସଟା ତିଆର୍ କରିଛେଁ। ବାହାର ସାଇଡ୍ ଯିବା ଖାଲି ଅଧ ଇଞ୍ଚ, ଆଉ ବେଶୀ ନାଇଁ ନେବ, ବେଶୀ ବଡ଼ ହେଇଯିବା। ଦେଖ, ଇଟା 2.5 ଇଞ୍ଚ ଲେଖା ମୁଇଁ ନେଇଛେଁ। ଗଲା ତଲକେ ନେଇଛେଁ 3.5 ଇଞ୍ଚ। ତ ମୁଇଁ ଇଟା ଲେଖି ଦଉଛେଁ, ଆପଣମାନେ ବୁଝିପାରବେ। ଏଟା କାଖର ଗୁଲେଇ ସେପ୍ ନେଉଛେଁ ମୁଇଁ 1 ଇଞ୍ଚରେ। ଏଟା ମୋର୍ ଛାତିର ମାପ, ଛାତି 38 ସାଇଜର ବାହାର କରୁଛେଁ, ତ 4ରେ ଆମେ ହରଣ କର୍ମା, ତ 9.5 ବାହାରିଛେ। ଆଉ 2 ଇଞ୍ଚ ଏକ୍ସଟ୍ରା ନେଇଛେଁ। ଅଣ୍ଟା ନେଇଛେଁ 8 ଆଉ 2 ଇଞ୍ଚ ଏକ୍ସଟ୍ରା। ଏଟା ମୁଇଁ ଦେଖ ଡଙ୍ଗା ଭଲି ସେପ୍ କରୁଛେଁ, ତ 1.5ରେ ଗୁଟେ ଚିହ୍ନା ଦେଇଦେମା, ଆଉ ଏନ୍ତି ଡଟ୍ ଡଟ୍ କରି ଡଙ୍ଗା ଭଲିଆ ଏଟା ଡିଜାଇନରେ କରୁଛେଁ। 1 ଇଞ୍ଚ, ଯଦି ଡୋରି ବାଲା କରବେ, ହେଥିରେ ଆମେ ହାଫ୍ ଇଞ୍ଚ ଛାଡ଼ିକି କର୍ମା। ତଲକେ ମୁଇଁ ଏଟା କାନ୍ଧର ହାଫ୍ ଇଞ୍ଚ ଡାଉନ୍ କରୁଛେଁ, କାଖ ନାଇଁ ଖୁସି। ଟିକେ ବୁଝେଇ ଦଉଛେଁ ଆପଣମାନଙ୍କୁ, କାନ୍ଧ ନେଇଛେଁ ମୁଇଁ 7 ଇଞ୍ଚ। ଦେଖୁନ୍, କେନେ କାନ୍ଧ ନପା ଯାଏସି ବଡ଼ ନେକ୍ ବ୍ଲାଉଜକେ। ଏଟା ଗୁଟେ ମୁଇଁ ବ୍ଲାଉଜ ତିଆର୍ କରିଦେଇଛେଁ। ଇ ବ୍ଲାଉଜରୁ ଦେଖୁନ୍, ଇ କାନ୍ଧର ଇ ହାତ ସାଇଡ୍ରୁ ସାଇଡ୍କେ ମାପିଦେବେ, ଯେତ୍କି ବି ବାହାରବା ଦୁଇ ଫଲ୍ଡ କରିଦେବେ, ଆଉ ହାଫ୍ ଇଞ୍ଚ ସେଥିରୁ ମାଇନସ୍ କରିଦେବେ। ମୋର୍ 16 ବାହାରିଛେ, ତ ଏଥିରେ ମୁଇଁ 8 ନେଇଛେଁ, ଆଉ ମାଇନସ୍ କରିଛେଁ ହାଫ୍ ଇଞ୍ଚ, ତ ମତେ ବାହାରଲା 7.5। 7.5, ଆର୍ମ ହୋଲ୍ 7 ନେଇଛେଁ, ଛାତି ନିଆ ହେଇଛେ 9.5। ଦେଖୁନ୍, ଏଟା ସେପ୍ କରିଦେଇଛେଁ ମୁଇଁ। ପଛ ପଟ ନେଇଛେଁ 4 ପଟିକେ, ଆଉ ଗୋଲ୍ ସେପ୍ ହେଇଗଲା ପଛ ପଟ ବଡ଼ ନେକ୍ ଡିଜାଇନ୍। ନେକ୍‌କେ ନେଇକି ଇଟା ମୁଇଁ ପ୍ରିନ୍ସେସ୍ କଟ୍ ବନାମି। ବାକି ଇଥିର୍ ବକ୍ସ ତ ମୁଇଁ ତିଆର୍ କରିଦେଇଛେଁ। ଦେଖୁନ୍, ଗଲା ଯାଇଛେ ଆମର୍ 4, କାନ୍ଧ ଯାଇଛେ 7.5, ତଲକେ ଡାଉନ୍ ହେଇଛେ 7, ହାଫ୍ ଇଞ୍ଚ କାଖର ଗୁଲେଇ ଯାଇଛେ, ଛାତିର ମାପ ନେଇଛେ। ବାକି ଦେଖୁନ୍, ଏଟା ଗଲା ନେଇଛେ ମୁଇଁ 6 ଇଞ୍ଚ, ତଲକେ ଡାଉନ୍ କରିଛେଁ, ଆଉ ଡିଜାଇନ୍ ଲାଗି ଏଟା ମୁଇଁ ତଲକେ 3 ଇଞ୍ଚ ରଖିଦେଇଛେଁ। ଏଇଟା ପ୍ରିନ୍ସେସ୍ କଟ୍ ବ୍ଲାଉଜ୍ ଏ, ତ ହାଫ୍ ଇଞ୍ଚ ଆମେ ଏକ୍ସଟ୍ରା ନେମା, ପଛ ପଟରୁ ଏଇଟା ଏକ୍ସଟ୍ରା ଯିବା। ଆଉ ଦେଖୁନ୍, ଏଥୁ ଆମେ ଡିଜାଇନ୍ କର୍ମା। ବାକିଟା ଭି ପଟି ଗୁଟେ ଭଲ୍ ଦିଶସି, ବାକି ଡିଜାଇନ୍ ପ୍ରିନ୍ସେସ୍ କଟ୍ରେ ଡିଜାଇନ୍ ହିଁ ଭଲ୍ ଦିଶସି। ଏଟା ବୁଷ୍ଟ ପଏଣ୍ଟ ନେଇଛେଁ ମୁଇଁ 10, 10ରେ ଗୁଟେ ଏଟା ମୁଇଁ ଚିହ୍ନା ଦେଇ ଦଉଛେଁ। ଏଟା ମୋର୍ ଛାତିର ବାହାର କରାମା ମେଜରମେଣ୍ଟ। ବାକିରେ 38 ହରଣ 10, 38କେ 10 ଭାଗ କରବେ, ଯେତ୍କି ବି ବାହାରବା, ସେଥିରେ ଗୁଟେ ଦାଗ ଦେଇଦେମା। 3 ଇଞ୍ଚ 2 ସୁତ୍ ବାହାରିଛେ ଆମର୍। 3 ଇଞ୍ଚ 2 ସୁତ୍‌ରେ ଗୁଟେ ଦାଗ ଦେଇଦେଲି। ତ ଛାଡ଼ିକି ଟିକେ 2 ଇଞ୍ଚ। ହେଭି ସାଇଜ୍ 40 ସାଇଜ୍, 42 ସାଇଜ୍‌କେ 2.5 ଇଞ୍ଚ ନେବେ, ନହେଲେ ବେଶୀ ନାଇଁ ଯାଏ, ସବୁ ସାଇଜ୍‌କେ 2 ଯିବା। 10ରୁ ଇଟା ମୁଇଁ 1.5 ତଲକେ ଖସେଇ ଆନିଛେଁ। ଦାଗ ଦେଇକି ଇଟା ତଲକେ ମୁଇଁ ଟାନି ଆନିଛେଁ। ଆଉ କାଖରୁ ଯେନ୍ଟା ଆମର୍ 6 ବାହାରବା, ସେଥିରୁ ଦେଖ ଇଟା ମୁଇଁ ସେପ୍ କରିଦଉଛେଁ। ହାଫ୍ ହାଫ୍ ଇଞ୍ଚ ସାଇଡ୍‌କେ ବଢ଼େଇ ଦେଇଛେଁ। ତାପରେ ଆମର୍ ଯେନ୍ 2 ଇଞ୍ଚ ଥିଲା, ଏଥିରେ ଟିକେ ବାଁକ୍ କରି ଆଡ଼େ ଟିକେ ଆନି ପକେଇଛେଁ। ଛାତି ଥିଲା 9.5, 2 ଏକ୍ସଟ୍ରା। ହେଇଗଲା ଇଟା ଆମର୍ ପ୍ରିନ୍ସେସ୍ କଟ୍। ଟିକେ ତଲକେ 2 ସୁତ୍ ଡାଉନ୍ କରିଦଉଛେ କାଖ। ଲମ୍ବ ଏଥିରେ ନେଇଛେ 15 ଇଞ୍ଚ। 14 ଯୋଗ 1 ଇଞ୍ଚ ଏକ୍ସଟ୍ରା। ଏନା ଏଥି ଭୁଇ ପଟି ନାଇଁ ଲାଗି। ଅଣ୍ଟା ଆମର୍ 8, 2 ଇଞ୍ଚ ଏକ୍ସଟ୍ରା। ହେଇଗଲା ଆମର୍ ପ୍ରିନ୍ସେସ୍ କଟ୍ ବ୍ଲାଉଜ୍। ବୋଟ୍ ନେକ୍‌କେ ନେଇକି ଇଟା ପ୍ରିନ୍ସେସ୍ କଟ୍ ହେଇଛେ। ଆଉ ଟିକେ ବୁଝେଇ ଦଉଛେଁ, ଲମ୍ବ ନେଇଛେଁ ମୁଇଁ 15 ଇଞ୍ଚ, ହାଫ୍ ଇଞ୍ଚ ଏକ୍ସଟ୍ରା ନେଇଛେଁ, 7.5, 7, 9.5, 2 ଇଞ୍ଚ ଏକ୍ସଟ୍ରା। 3 2 ସୁତ୍ 2, ଏଦି ତଲକେ ଖସିଛେ ବୁଷ୍ଟ ପଏଣ୍ଟରୁ 1.5 ଇଞ୍ଚ।